ଜୟ ମା ସୁନା ଦେଇ, ତୋର୍ ପାଟେ କୋଟି କୋଟି ପ୍ରଣାମ ମା। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, ବର୍ତ୍ତମାନ ଟାଇମ୍ ଇହାଦେ 3:30, ଆର୍ ଆମେ ବାହାରମୁ ସୁନା ଦେଇ ଲାଗି। ତ ରାତି 3:30 ଉଠି ପଡ଼ନି। ଇଟା ଏଛନ୍ ମୁଇଁ ବାଥରୁମ୍ ଯିମି, ବାଥରୁମ୍ ଯାଇକରି ଗାଧା ଗୁଧି କରି କରି ନେଇକେ ସୁନା ଦେଇ ଯାତ୍ରା ଲାଗି ବାହାରି ଯିମି। ତାର୍ ଆଗରୁ ଟିକେ ଏକା ବ୍ରଶ୍ କରିଦେସି, ବ୍ରଶ୍ କରି କରି ନେଇକେ ଫ୍ରେଶ୍ ହେଇଯିମି। ଗାଏତ୍ ଦେଲି, ଥଣ୍ଡା କିନ୍ତୁ ବିଲକୁଲ ନି ଲାଗବାର୍। ହେନ୍ତା ତ ସବୁ ବର୍ଷ ଯାଏସି ମୁଇଁ, କିନ୍ତୁ ଲେଟ୍ ନେ ଯାଏସି, 8 ବଜେ ବାହାରସି। କିନ୍ତୁ ଆଜି ଲାଗି ଫ୍ୟାମିଲି ଲୋକ୍ କହିଲେ ଜଲ୍ଦି ଟିକେ ଯିମୁ, ଭଗବାନ ଦର୍ଶନ କରି ପାରମା ଭଲ୍ କିନା ବୋଲି କରି ଜଲ୍ଦି ଟିକେ ଏଟା ବାହାରୁଛୁଁ। ଏଟା ବାହାରି ଗଲୁନ ରୋଡେ ଘାଟେ, କିନ୍ତୁ ଗାଈ ମାନେ ଆମର ଇନ ସ୍ତ୍ରୀ ସେ ତ ତିସାଇନ ଦେଖୁଛ। ଏଟା କଟାଙ୍ଗି ମାର୍କେଟ ନେ ସକାଳ ସକାଳ ରାତି 4 ବଜେ ଗୋଟେ ମାର୍କେଟ ବସସି। ଏଟା ହୋଲସେଲିଂ ମାର୍କେଟ। ଏଇ ହୋଲସେଲିଂ ମାର୍କେଟ ଯେ କାଣା ସାମାନ ନେବା ଅଛି, ଇନ ଆସିଯିବ, ସବୁ ସାମାନ ମିଲିଯିବା। ଇ ସାମାନ ନେଇ କରି ଆମେ ବି କିଛି ସାମାନ ନେନୁ ଇନୁ, ଭେଜିଟେବୁଲ ଆଉ ଚାଲନୁ। ଏଟା ଇନୁ ଯାଇକରି ପେଟ୍ରୋଲ ଟ୍ୟାଙ୍କ ତେଲ ଡଲାମି, ତେଲ ଡାଲି କରି ନେଇକେ ବର୍ତ୍ତମାନ ଆମେ ବାହାରି ଯିମା ସୁନାଇ ଦେଇ ଅଭିମୁଖେ। ପେଟ୍ରୋଲ ଟ୍ୟାଙ୍କ ତ ଆମର ଇନ ରିଲାଏନ୍ସ ସବୁବେଲେ ପ୍ରାୟ ଖୋଲା ରହେସି, 24 ଆୱାର୍ସ ଖୋଲା ରହେସି। ଇନ ବର୍ତ୍ତମାନ ମୁଇଁ ତେଲ ଭରିଦେବି, ତେଲ ଭରି ଦେଇ କରି ନେଇକେ ଆଉ ରାସ୍ତାରେ ଅଧା ଲୋକକେ ନେଇ କରି ଯିବାର ଅଛେ। ଇନୁ ମା, ବାପା, ମୁଇଁ ଆଉ ସବୁ ଫ୍ୟାମିଲି ବାହାରୁଛୁ ଇନୁ। କଟାବାଜିର କେନ୍ କେନ୍ ଟ୍ୟାଙ୍କରେ ତେଲ ଭଲ୍ ମିଲସି ଜାନିଛ କେଁ, ଟିକେ କମେଣ୍ଟରେ କର। କିନ୍ତୁ ମୁଇଁ ତ ରାତିର୍ ବେଲେ ପ୍ରାୟ ଇନ ଖାଇବାର ଆସି, ଅଲଗା ଅପସନ୍ କିଛି ନାଇଁ ଥାଏ। ଜନ୍ ଆଜି ଦେଖବାର ଲାୟକ ଅଛେ, ଖୁବ୍ ସୁନ୍ଦର ଦିଶୁଛନ୍ ଜନ୍ ଆଜି। ମୋର୍ ବଡ଼ ଟୁକେଲ୍ ସ୍ୱସ୍ତିକା ମୋର୍ କାକା ଘରେ ଥିଲା, ଇଟାକେ ନେଇ କରି ଆଉ କାକା ଘର ସମସ୍ତ ଫ୍ୟାମିଲି ମିଶିକରି ଯିମା ବର୍ତ୍ତମାନ ସୁନାଦେଇ ଅଭିମୁଖେ। ଆମେ ଏଟା ଖରିଆରରେ ଅଛୁ, ସବୁ ସାମାନ ପତର ଲୋଡ କନୁ, ଖାନା ବନାବା ସାମାନ, ସବୁ ସାମାନ ଲୋଡ କଲା ପରେ ଆମେ ବର୍ତ୍ତମାନ ବାହାରମୁ ସୁନାଦେଇ ଲାଗି। ସକାଲୁ ଖରା କଲା ନା ବି କୁହୁଡ଼ି କୁହୁଡ଼ି ସବୁଆଡ଼େ ହେଇଯାଇଛେ ଆଜି, ଦେଖ ଏଇଟା। ଆମେ ଏଇଟା ତିଖାଲି ପାଖର ପେଣ୍ଡ୍ରା ବନ୍ଧ ତକ୍ ହେଇଗଲୁ ନା ବର୍ତ୍ତମାନ ଏବେ ଏଇଟା। लेफ्ट साइड देखो नानी, पानी कितना है। पानी, पानी, इधर ही पानी, इधर ही पानी। हाँ। ऐसे। खाली। खाली। କୁମନାକେ ପହଞ୍ଚିଲୁ ଯେ କୁମନାରେ ପ୍ରାୟ ଭିଡ଼ ଅଛେ, କାଏଁ ସମସ୍ତେ ମାର୍କେଟିଂ ଇନୁ କରି ଦେଖା ଯାଏସନ୍, ଆର୍ ଉପରେ ଗଲେ କିଛି ଏନ୍ତା ମିଲେ ଏଖା ନାଇଁ, ହେଥିର୍ ଲାଗି ସମସ୍ତେ ଇନୁ ଯାଣା ବି ଦରକାର ସାମାନ କିଣି କରି ଇନୁ ଏଖା ବାହାରସନ୍ ସମସ୍ତେ। ଭେଲା ନୁ ଜାମ୍ ହେବାର ଷ୍ଟାର୍ଟ ହେଇଗଲା ନା, ଏଇଟା ଦେଖ ଏବେକା। ଭେଲା ଗାଁ ଭିତରୁ ଆସିକରି ବର୍ତ୍ତମାନ ବିଜୁ ଏକ୍ସପ୍ରେସରେ ରୋଡ ମିଶବା। ବିଜୁ ଏକ୍ସପ୍ରେସକେ ଆଏଲା ପରେ ନେଇକେ 10-15 କିଲୋମିଟର ତକ୍ ବଢ଼ିଆ ରାସ୍ତା ମିଲିଯାଏସି, ଗାଡ଼ି ଚଲାବା ଲାଗି ବଢ଼ିଆ ମିଲସି ସବକେ ଏଇଟା। ମା'ଙ୍କର କରୁଣା ପୁରା ଅପାର ଏନ। NH ରୁ ଯେନ୍ ଭିତର ସମ୍ବା ଲାଗି ରାସ୍ତା କଟସି, ଲେଫ୍ଟ ସାଇଡ୍ ଆସିଗଲା ବର୍ତ୍ତମାନ। ଇନୁ ଆମେ ଏବେ ଘାଟି ଷ୍ଟାର୍ଟ ହେବା। ଇନୁ ଅଧା 1 କିଲୋମିଟର ପରେ, 2 କିଲୋମିଟର ହେବ ଗଲା, 2 କିଲୋମିଟର ପରେ ପୁରା ଘାଟି ଷ୍ଟାର୍ଟ ହେବା। ଆଉ ଯେହେତୁ ନୂଆପଡ଼ା ଇଲେକ୍ସନ ଅଛି, ସବୁ ତ ପୁରା ଲାଗି ପଡ଼ିଛନ୍ ସବୁ ନେତା ମନ୍ତ୍ରୀ ମାନେ, କାହିଁ ଇଲେକ୍ସନ ଅଛି ଆଗକୁ ନା। ଇ ତଲେ ପହେଲା ମା'ଙ୍କର ପୂଜା ଅର୍ଚ୍ଚନା କରାଯାଏସି, ଗୋଟେ ମନ୍ଦିର ଅଛେ, ଇନୁ ପୂଜା କରି କରି ଉପରେ ଚଢ଼ବାର୍ ପଡ଼୍ସି। ଇଟା ଫାର୍ଷ୍ଟ ଫରେଷ୍ଟ ଗେଟ୍ ପଡ଼ଲା, ଇନ ଫରେଷ୍ଟ ଏଣ୍ଟ୍ରି ଲାଗି ଜାମ୍ ହଉଛେ ଗାଡ଼ି ମାନେ ସବୁ ବର୍ତ୍ତମାନ ଇଟା ଲକେ। ଇନ ଫରେଷ୍ଟ ବାଲେ ଓନର ନେମ୍, ଗାଡ଼ି ନମ୍ବର ସବୁ ଏଣ୍ଟ୍ରି କରି କରି ଛାଡୁଛନ୍ ଇନୁ ଗେଟ୍ ରୁ। ଇଟା ତ ଡେଞ୍ଜର ରାସ୍ତା ଅଛେ ପୁରା। ରାତିର୍ 4 ବଜେ ବାହାରିଥିଲୁ ଯେ କିଛି ଟ୍ରାଫିକ୍ ବେଶୀ ନାଇଁ ପଡ଼ି, ସୁନାଦେଇ ପହଞ୍ଚତ ମାନେ ଆମେ 8:30 ବଜେ ପହଞ୍ଚି ଗନୁ ନା ଏଟା। ଆଉ ଯିଏ ବି ଜଲ୍ଦି ଆସବାର୍ ଲାଗି ଚାହୁଁଛ ବୋଲେ 4 ବଜେ ରାତି ବାହାରବ ତ ତମକେ ଟ୍ରାଫିକ୍ ବହୁତ କିଛି ନାଇଁ ପଡ଼େ। ଆର୍ ଗଲା ବେଲେ 1-1:30 ବଜେ ବାହାରି ଯିବ ନା, ଟ୍ରାଫିକ୍ ତମକେ କିଛି ବି ନାଇଁ ପଡ଼େ ନା। ଏଟା ଦେଖ, କେନ୍ତା ଟ୍ରାକ୍ଟର ଥି ଲୋକ୍ ଆସୁଛନ୍ ପୁରା। ଲୋକ୍ ମାନେ ବୋଧେ 3 ବଜେ ରାତିରେ ବି ଆସିଥିବେ। ଦେଖୁନ୍, ଏତ୍କି ଭିଡ଼ ଅଛେ, ଦେଖି ପକ ଏଟା। ये कितना? 10 वाले। ठीक है। ଫୋର୍ ହ୍ୱିଲର ପାର୍କିଂ ପୁରା ପିକ୍ ହେଇଗଲା ନା, ପଛେ ଆର୍ କାଣା ହେବା ଯେ ହାଲ। ଜୟ ମା ସୁନାଦେଇ। ସୁନାଦେଇଙ୍କର ଛତର ବର୍ତ୍ତମାନ ବାହାରବାର୍ ଲାଗୁଛେ। ଟାଇମ୍ ଅଛେ 10, 10:30 ଭିତରେ ଏଖା ହେଇଛେ। ମୁଡ଼େ ବାଜବା, କାଣା ହଉଛ? ନାଇଁ ଫିଟ। ଲୋକମାନଙ୍କର ଜନସମୁଦ୍ର ହେଇଛେ ଇନ। ସମସ୍ତଙ୍କୁ ଅନୁରୋଧ ଆଜ୍ଞା, ଆଉ ମା'ଙ୍କ ଦର୍ଶନ। ଜୟ ମା ସୁନାଦେଇ କି। ସାଉଣ୍ଡ ଟିକେ ବଢ଼ା, ସାଉଣ୍ଡ। ଜୟ ମା ସୁନା। ଲୋକମାନେ ମା'ଙ୍କ ପାଖେ ପାଲ୍ ପଡ଼ିଛନ୍ କିଛି ନିଜର ମନସ୍କାମନା ମାଗବାର୍ ଲାଗି। କହେବାର୍ ଅନୁସାରେ ମା'ଙ୍କର ପାଖେ ଚପଲ ପିନ୍ଧି ଆସିଲେ ଖୁବ୍ ଷ୍ଟ୍ରିକ୍ଟ ପରେ, ଚପଲ ପିନ୍ଧିଥିଲେ ଶିକଲା ନେ ମା ପିଟସନ୍ ନା ପରେ, ଏଇଟା କହୁଛନ୍ ସମସ୍ତେ ଇନ। ଦର୍ଶନ ସରିକରି ଆମେ ବର୍ତ୍ତମାନ ବାହାରି ଯାଇଛୁଁ। ଏଇଟା ଟ୍ରାଫିକର ସମସ୍ୟା ଦେଖବାର୍ ଲାଗି ମିଲବା, କାଏଁ କାଜେ ହଜାର ହଜାର ଲକ୍ଷ ଲକ୍ଷ ସଂଖ୍ୟାରେ ଲୋକ୍ ଇନକୁ ଆସୁଛନ୍। ଟ୍ରାଫିକ ଏତେ ଯେ ତ ନେଇ କହ। ଏଇଟା 1.5 ଘଣ୍ଟା ହେଲା ନା ଟ୍ରାଫିକ ନେ ଅଲରେଡି ମୁଇଁ ଠିଆ ହେଇଛେଁ 2 ବଜେ ବାହାରି କରି। ଆଉ ଯେନ୍ ମାନେ 4 ବଜେ ବାହାରବେ ସେମାନଙ୍କର ଲାଗି ତ ଏନ୍ତା ଟ୍ରାଫିକ ନେଇ କହନି। ଏଇଟା ଆମର ନେତା ଦାସ ବାବୁ ଆସିଛନ୍ ଭବାନୀପାଟଣାର, ଭକ୍ତ ଚରଣ ଦାସ, ସେ ବି ଟ୍ରାଫିକ ନେ ଘଣ୍ଟେ 2 ଘଣ୍ଟା ନା ଫସି ଯାଇଛନ୍ ଇନ। କମ୍ ଟ୍ରାଫିକରେ ଆମେ ଯେନ୍ ଷ୍ଟାର୍ଟିଂ ପଏଣ୍ଟ ଯେନ୍ ପୂଜା କରସନ୍, ହେନ ଏଟା ପହଞ୍ଚି ଗନୁ। ଦେଖ, ଟ୍ରାଫିକ ଏତ୍କି ନି ନା। ଏବେ ଲୋକମାନେ ଯିବୁଛନ୍, କେତେବେଲେ ପହଞ୍ଚିବେ ଯେ ସେମାନେ ଜଣା ବୁଆ। ସୁନାବେଡ଼ା ରୋଡରୁ ଆଉ ଥରେ ଆମେ ଏଟା NH ରେ ପଲେଇ ଆଇଲୁ, ବିଜୁ ଏକ୍ସପ୍ରେସରେ। ଇଟା ଏବେ ଆମେ ଇନ ଅଧା ଖାନା ବନେଇଥିଲୁ ନା, ପନିର ବନଉଛୁ, ପନିର ବନେଇକରି ଖାଇକରି ଘରକେ ଯିମୁ ଇଟା। ଭୋକର୍ ମାଡ଼େ ବେହୋସ୍ ହେଇଯିବାର ବେଲ୍ ନି ଇଟା। ଧନ୍ୟବାଦ ମୋର୍ ପୁରା ଭିଡିଓ ଦେଖବାର୍ ଲାଗି। ଏନ୍ତା ସବୁ ମୋର୍ ଭିଡିଓ ଦେଖୁଥୁନ୍। Thank you.